ଆଉ ଇଠାନୁ ଆମର୍ ଗାଡ଼ି ପାର୍ କରି ପାରମୁ କି ଏନ୍ତା ମତେ ବିଶ୍ୱାସ ନାଇଁ ଲାଗବାର୍, ଲେକିନ୍ ଦେଖୁଁ କେନ୍ତା ହଉଛେ। ମୁଇଁ ଯାସି ପହଲା ଦେଇ ଯାସି ର। ତ ହେଲୋ ଗାଇସ୍, ଜୁହାର, ମୁଇଁ ଶ୍ରୀତମ, ଆର୍ ଗୁଟେ ନୂଆ ବ୍ଲଗ୍‌କେ ସ୍ୱାଗତ ଅଛେ। ଆଲୁ କେତେ ବର୍ଷା ହଉଛେ, ନନଷ୍ଟପ୍ ପୁରା। ଇହାଚେନୁ ଟାଇମ୍ 12 ବାଜି ଗଲାନ। ଇହାଚେନୁ ଯାଇକରି ବର୍ଷା ଟିକେ ଛାଡ଼ିଛେ, 7-8 ଘଣ୍ଟା ଖାଲି ନନଷ୍ଟପ୍ ବର୍ଷିଛେ, ଖାଲି ପୁରା ନନଷ୍ଟପ୍ ରାତି ସାରା ବି ବର୍ଷିଛେ। ତ ଆଜି ମୋର୍ ସାଙ୍ଗେ ଅଛନ୍ ଆମର୍ ସତ୍ୟ ମାମୁ, ଇଆଡ଼େ ଅଛନ୍। ଏଟା ଗୁଟେ ଆମର୍ ନୂଆ ମାମୁ ଗୁଟେ, ସତ୍ୟ ମାମୁ ମୋର୍ ସାଙ୍ଗେ ଆସିଛନ୍ ବି ଅଛି। ଇଆଡ଼େ ହାଇ କରିଦିଅ ମାମୁ, କ୍ୟାମେରା ଅନ୍ ଅଛେ। ଆଉ ବର୍ଷା କେନ୍ତା ହେଇଛେ ଟିକେ ତମର୍ ଠିକାଦାର ପଡ଼ା ଥି କହିଦିଅ ତ। ବହୁତ ବର୍ଷା ହଉଛେ ହୋ। ତ ମାମୁ ଯେନ୍ ଠିକାଦାର ପଡ଼ାର ଆର୍ ସେନେ ବହୁତ ବର୍ଷା ହେଇଛେ, ଆର୍ ଆସ୍ଲା ବେଲକେ ପରେ ପାଏନ୍ ପରେ ତୁମର୍ ଗାଡ଼ି ବୁଡ଼ି ଯାଇଥିଲା ନା ବୋତଲ ଅଛି। ଗାଡ଼ି ବୁଡ଼ି ଯାଇଥିଲା। ମାମୁ ଆସି ନି ପାରଲେ, କିନ୍ଦ୍ରି କରି ଆସବାକେ ପଡ଼ଲା। ତ ଦେଖି ପାରୁଥିବ, ଇହାଚେନୁ ଯେନ୍ଟା ଆମେ ଭାରେଲ୍ ଟିକେ ଯାଉଛୁଁ ମାମୁର୍ ସାଙ୍ଗେ, ସେନେ ବି ଆଉ ଗୁଟେ ଗାଡ଼ି ଅଛେ, ଆର୍ ଗାଡ଼ି ଗୁଟେ ସେନୁ ଆନିକରି ଆମୁ ବୋଲୁଛୁଁ। ତ ଦେଖି ପାରୁଥିବ, ଏଇଟା ଗୁଟେ ଯେନ୍ଟା ନିକେ ପିଲା ଗୁଟେ ପୁରା ଉତରେଇ ଦେଲେନ। ଓ ଓହ୍ଲେ ଓହ୍ଲା ନି ନିଏ ତ ମଗରମଚ୍ଛ ନେବା ହୋ, ଦେଖ ମଗରମଚ୍ଛ। ମାନେ ନା ପାଏନ୍ ଥି ବଡ଼ା ମଜା କରୁଛନ୍, ଟିଉଥି ପହଁରୁଛନ୍ ଇହାଚେନୁ। ଇଆଡ଼େ ହାଇ କର, ହାଇ କର, କ୍ୟାମେରା ଅନ୍ ହେଇଛେ। ତ ସ୍ପିକି ହେବେ ଇହାଚେନୁ ଦେଖ। ଓ ତ ଜୟସିଂହ ଓଭରବ୍ରିଜ୍ ନେ ପାଏନ୍ ଦେଖସି କେତେ, ସବୁ ବର୍ଷ ତ ସେନେ ପାଏନ୍ ହେସି ବହୁତ, ଆଠେଁ ଲେଖେନ୍ ହେସି, ଇଥର କେତେ ପାଏନ୍ ହେଇଛେ ଦେଖସି। ତ ଚାଲୁନ୍ ମୋର୍ ସାଙ୍ଗେ ଆପଣମାନେ ଯୁଡ଼ି ରହିଥୁନ୍, ଦେଖୁଥୁନ୍ ମୋର୍ ସାଙ୍ଗେ ଶ୍ରୀତମ ବ୍ଲଗ୍। ଏ ଆ, ଏଇଟା ଯେ ହଉଛେ କି କେ ଜାନେ, ପାଏନ୍ ତ ବୁଆ ଧୁମ୍ ଟା ହଉଛେ ବୁଆ। ଦେଖ ମାମୁ, ଗାଡ଼ି ନି ଯାଏ ହୋ। ଓ, ଅଟକ, ଗାଡ଼ି ନି ଯାଏ। ଗାଡ଼ି ନି ଯାଏ ହୋ। ତ ଇହାଚେନୁ ଏଠାନେ ନା ଦେଖି ପାରୁଥିବେ, ଆମେ ଯେନ୍ଟା ଭାରେଲ୍ କେ ଯାଉଥିନୁ ବୋଇଲେ ପାଏନ୍ ଆସୁଛେ, ଦେଖି ପାରୁଥିବେ, ବହୁତ ପାଏନ୍ ଆସୁଛେ। ଆଉ ଇଠାନୁ ଆମର୍ ଗାଡ଼ି ପାର୍ କରି ପାରମୁ କି ଏନ୍ତା ମତେ ବିଶ୍ୱାସ ନାଇଁ ଲାଗବାର୍, ଲେକିନ୍ ଦେଖୁଁ କେନ୍ତା ହଉଛେ। ମୁଇଁ ଯାସି ପହଲା ଦେଇ ଯାସି ର। ନାଇଁ ହୋ, ୱା। ନାଇଁ ହୋ, ବହୁତ ଇଟା ହଉଛେ। ଆସ, ଉତର ନା, ଉତର। ତ ଦେଖି ପାରୁଥିବେ, ପାଏନ୍ ଦେଖେଇ ଦଉଛେ ହେଲା, ଦେଖୁଥିବ ହେଲା, ଇଟା ଦେଖୁନ୍ କେନ୍ତା ପାଏନ୍ ପୁରା। ଯେତେ ବି ନିକେ ହାଡୁ ଖୋଲା ଖୁଲି ଲୁକର୍ ଯେନ୍ତା କୁଆଲ ବୋଲି ନିକେ ଖେତ୍ ଖୁତି ସବୁ ବୁଡ଼ି ଯାଇଛେ। ଖେତ୍ ମାନେ ବୁଡ଼ି କରି ସବୁ ପାଏନ୍ ପୁରା ନିକେ ଇଆଡ଼େ ସବୁ ଓଭରଫ୍ଲୋ ପାଏନ୍ ହେଇଛେ ଏଇଟା। ଆଉ ଏଇ ଜାଗାରେ ଟିକେ ତାର୍ ମାନେ ମାମୁ ଏଟା ଯାଉଛନ୍, ଦେଖ ହେବା କି ନି ହୋ? ନାଇଁ ଯାଇ ହୁଏ। ତ ଦେଖି ପାରୁଥିବେ, ଇନୁ ଆର୍ ଆଗକେ ଯାଇ ନି ହେବାର୍ ନ। ଇହାଚେନୁ ଚାଲି ଚାଲି ଯିମୁ ବୋଲୁଛୁଁ, କେନ୍ତା ଗାଡ଼ି ତ ନାଇଁ ଯାଏ, ଗାଡ଼ି ଇଆଡ଼େ ଯଦି ନେମୁ ବେଲେ ଗାଡ଼ି ଦେଖୁନ୍ ପୁରା ଖାଲେ ପଡ଼ବା ଇଆଡ଼େ, ଗାଡ଼ି ପୁରା ବୁଡ଼ି ଯିବା। ଇହାଚେନୁ ଚାଲି ଚାଲି ଆମେ ଏତେ କଷ୍ଟ କରୁଛୁଁ, ଯାଉଛୁଁ, ଶୋଇ ଦଉଛୁଁ, ଆର୍ ଚାଲି ଚାଲି ଯାଉଛୁଁ, ଖାଲି ଆପଣମାନଙ୍କର ଲାଗି ଭିଡିଓଟା ବନଉଛୁଁ ଆମେ। ତ ଆପଣମାନେ ଘରେ ଥାଇକି ଖାଲି ଦେଖୁଥାଉନ୍ ବାହାରର ହାଲଚାଲ। ଆରୁ ଦେଖି ପାରୁଥିବେ ଯେନ୍ଟା ଆମେ ରୋଡର ସେ ପାଲୁ ନାଇଁ ଯାଏ, ଇ ପାଲକେ ପଲେଇ ଆସ୍ଲୁ ନା ଇହାଚେନୁ। ଆଉ ସେ ଆମର୍ ଫିଲ୍ଡ ଠାନେ କେନ୍ତା ପାଏନ୍ ହେଇଛେ? ଇଏ ବୁଆ, ଫିଲ୍ଡ ଠାନକେ ଯାଉଛୁଁ ଜାନ। ହଁ, ପଲେଇ ଆସ୍ଲେ ହେଲା ଯେ। ଇନେ ଟିକେ କର ଉସାସିଆ ହେବେ ବୋଇଲେ ନା ପୁରା ଆପଣଙ୍କର ପୁରା ଉହ୍ଲେଇ ଉହ୍ଲା ନେଇକରି ହାଡ଼େ କେନ୍ତା ପକେଇଦେବା ଆପଣଙ୍କର ବଡି। ଆଉ ବର୍ଷାଟା ନା କଣ୍ଟିନ୍ୟୁ ହେବା ଏନ୍ତା ଲାଗୁଛେ, ବର୍ଷା ଫେର୍ ଆସୁଛେ ଏନ୍ତା ଲାଗୁଛେ, ଲେକିନ୍ ଆମେ ବର୍ଷା ହେବାର ଆଗରୁ ଯିବାକେ ପଡ଼ବା। ପୁରା ଲାଷ୍ଟ ତକ୍ ମୋର୍ ସାଙ୍ଗେ ଯୁଡ଼ି ରହିଥୁନ୍ ଆରୁ ଦେଖୁଥୁନ୍ ମୋର୍ ସାଙ୍ଗେ ଶ୍ରୀତମ ବ୍ଲଗ୍। ଇହାଚେନୁ ଦେଖି ପାରୁଥିବେ, ଯେନ୍ଟା ଆମେ ଭାରେଲ୍ ଲାନିଛେ, ଭାରେଲ୍ ଗାଁ ଦେଇକରି ଇହାଚେନୁ ଭାରେଲ୍ ଛାଡ଼ି ଦେଇକରି ତାର୍ ମାନେ ସେ ଟାଉନ୍ ରାସ୍ତାକେ, ଯେନ୍ଟା ଆମର୍ ବିଷ୍ଣୁପଡ଼ା ରାସ୍ତାକେ ପଲେଇ ଆସ୍ଲୁନ। ତ କହୁଛନ୍ କେତେ ଲୋକ୍, ସେନେ ଆମର୍ ଓଭରବ୍ରିଜ୍ ଯେନ୍ଟା ନିକେ ଓଭରଫ୍ଲୋ ପାଏନ୍, ସେନେ ବ୍ରିଜ୍ ଭାଙ୍ଗି ଯାଇଛେ, ଆରୁ ପାଏନ୍ ବହୁତଟା ଆସୁଛେ ବୋଲୁଛନ୍ କେତେ ଲୋକ୍, ଲେକିନ୍ ସେ ଜାଗାକେ ଗଲେ ଏକା ଜଣା ପଡ଼ବା କେତେ ପାଏନ୍ ଆସୁଛେ ଆର୍ ବ୍ରିଜ୍ ଭାଙ୍ଗିଛେ କି ନି ଭାଙ୍ଗିଛେ। ତ ଯାଏସି ସେ ଜାଗାକେ, ଦେଖାମି ଆପଣମାନଙ୍କୁ ସେ ବ୍ରିଜ୍‌ର ପାଏନ୍ କି ବ୍ରିଜ୍ ଭାଙ୍ଗି ଯାଇଛେ। ତ ପାଏନ୍ ତ ଆସୁଥିବା କମ୍ପଲସରି, ସବୁଥର ପାଏନ୍ ବହୁତ ଆଏସି, ଲେକିନ୍ ଅଧା ଲୋକ୍ କହୁଛନ୍ କିଛି ଭାଙ୍ଗି ଯାଇଛେ ବୋଲି। କିଛି ଭାଙ୍ଗି ଯାଇଛେ ବୋଲି, ଲେକିନ୍ ଆମେ ଯାଉଁ, ସେ ଜାଗାକେ ଗଲେ ଏକା ଜଣା ପଡ଼ବା। ରୋଡ ରାସ୍ତା ବି ଖାଲି ଦେଖି ପାରୁଥିବେ, ଇଆଡ଼େ କାଁ ମାମୁ। ବୋଧେ। ଏଇଟା ଅର୍ଜୁନପୁର ତୁଷୁରା। ଅର୍ଜୁନପୁର ତୁଷୁରା ଦେଖି ପାରୁଥିବେ। ଭଲସେ ଦେଖେଇ ନି ହେଲାନ, ଆଏଲା ବେଲେ ଦେଖାମା। ଇନଟା ଆକ୍ଚୁଆଲି ଭାଙ୍ଗିଛେ ଯେନ୍ ବୋଲୁଥିଲେ, ଇନଟା ଭାଙ୍ଗି ଦେବା ନ, ଯାହା ଲାଗୁଛେ ମତେ। ନାଇଁ ଭାଙ୍ଗି। ବାକି ପାଏନ୍ ଆସୁଛେ, ଦେଖୁନ୍, ଇଏ। କେତେ ସଫା ପାଏନ୍ଟା ଆସୁଛେ ଆଉ। ଦେଖୁନ୍, କେତେ ସଫା ପାଏନ୍, ଚାହା ଆର୍ ବନାବାକେ ନାଇଁ ପଡ଼େ, ଚାହା ଖାଲି ପିଇବା ଏଇଟା। ଆସୁନ୍ କାଲି। ଭାଇ ଜଣେ ଦେଖି ପାରୁଥିବେ, ଗାଡ଼ିରୁ ଉତରି ଗନୁ ନାଇଁ, କେତେ ପାଏନ୍। ଆଉ ଲୋକ୍ ମାନେ ବି ଆସବାନି ରୋଡ ରାସ୍ତାରୁ ପୁରା ଆଡ଼ୁ ବହୁତଟେ। ଆଉ କେତେ ପାଏନ୍ ଦେଖୁନ୍ ଖାଲି ଇଆଡ଼େ। ମାମୁ ଦେଖି ଆସ ହୋ, ସତ୍ୟ ମାମୁ। ଫିକି ହେଇଦେବା ବୋଇଲେ ତାହେଲେ ହାଡ଼େ ବାହାରବ ନ। ଇନୁ ଫିକି ହେବେ ବୋଇଲେ ନିକେ ହାଡ଼କେ ବାହାରବେ ନ। ଉହ୍ଲାବେ, ଇହାଦେ ଆମର୍ ଦାଦା ଦୁଇଟା ଅଛନ୍ ନା, ଉହ୍ଲାବେ ଦେଖବେ ଇହାଦେ। କେନର୍ ପାନି ଆଡ଼େ ଏଟା ଓଭରଫ୍ଲୋ ହଉଛେ, ଇଏ ଆମର୍ ଲୋଅର ସୁକତେଲ୍ ର କେଁ? ହଁ। ଦେଖ, ହେଥିର୍ ଲାଗି ଜଣା ପଡୁଛେ, କାଏଁଥିର୍ ଲାଗି ପାଏନ୍ ମଇଲା ଅଛେ ନା, ହାଡ଼ର୍ ମାଏଟ୍ ବି ହେନ୍ତା ଅଛେ ବୋଇଲେ ପାଏନ୍ ସେଥିର୍ ଲାଗି ଏତେ ଖରାପ୍ ଅଛେ। କାଏଁ ହେଲା, ଥଣ୍ଡା ଥୁଣ୍ଡି ଟିକେ ପହଞ୍ଚ। ଆଉ ଇଆଡ଼େ ଇହାଦେ ବୋତଲ ଫିକି ଦେଇଛନ୍, ଆର୍ ଇଆଡ଼ୁ ଦେଖମା ଇହାଦେ କେତେ ପାଏନ୍ ଯେ। ଆଦେ, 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 ବାହାରଲାନ ହେଟା ଯେ। ଇଏ ବୁଆ। କେତେ ପାଏନ୍ ଦେଖୁନ୍ ଖାଲି ହେଲା, ବହୁତ ପାଏନ୍ ଅଛେ। ତ ଫାଇନାଲି ଦେଖି ପାରୁଥିବେ ଯେନ୍ଟା ଆମେ ଆସିଥିଲୁ ଯେନ୍ଟା କୁରୁଲ୍ ନିକେ, ଆଉ ଗୁଟେ କୁଡ଼ାପାଲି ବୋଇଲେ, ହେନେ ଯେତେବେଲେ ପାଏନ୍ ଦେଖି ଆନୁ, ବାଭନୀପାଲି ନେ ଏକା ଯାହା ଲାଗୁଛେ ମତେ, ବାଭନୀପାଲି ନେ ଏକା ପାଏନ୍ ଢୁକିଗଲା ଗାଡ଼ିରେ। ଆର୍ ଗାଡ଼ି ହେନକୁ ଆଲାଗି ଷ୍ଟାର୍ଟ ବନ୍ଦ କରିଦେନୁ। ଆଉ ଷ୍ଟାର୍ଟ ଏକା ନି ହେଲା ଡବଲ୍ କେନ୍ତା ଯେ। ତ ସେଥିର୍ଲାଗି ଆଜ୍ ଗୋଡ଼େ ଗୋଡ଼େ ଏକା ନଉଛୁ ଆମେ ମାମୁର୍ ସାଙ୍ଗେ ଆମର୍ ବିଷ୍ଣୁମୁଡ଼ାକେ। ବିଷ୍ଣୁମୁଡ଼ାରେ ଗ୍ୟାରେଜ୍ ମାନେ ଥିବା, ଦେଖାମା ସେନେ ଗାଡ଼ି, ନାହେଲେ ପେଟ୍ରୋଲ ଦେଖେ ପକେଇ ଦେଖାମା କେନ୍ତା ହେବା, ଷ୍ଟାର୍ଟ ହେବା କି କାଣା ଅଛି। ତ ଯାଉଁ ଆଜ୍ ଗାଡ଼ି ତ ଷ୍ଟାର୍ଟ ନି ହେବାର୍, ଚାଲି ଚାଲି ଯାଉଛୁଁ, ତାପରେ ଚାଲି ଚାଲି ଗଲା ପରେ ପେଟ୍ରୋଲ ପକାମୁ, ଷ୍ଟାର୍ଟ ହେବା କି କାଣା, ସେନେ ଏକା ଜଣା ପଡ଼ବା। ତ ଚାଲୁନ୍, ଆପଣ ମୋର୍ ସାଙ୍ଗେ ଯୁଡ଼ି ରହିଥୁନ୍, ଆର୍ ଦେଖୁଛନ୍ ଏତେ କଷ୍ଟ ପୁରା। ଆର୍ ଭିଡିଓକେ ଜଲଦି ଲାଇକ୍ କରୁନ୍, ଆଉ ଚ୍ୟାନେଲ୍ ଆରେ ନୂଆ ଆସୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ ଜଲଦି କରୁନ୍। କେତେ କଷ୍ଟ ଦେଖୁଛନ୍ ପୁରା। ତ ଦେଖିପାରୁଥିବେ, ଇହାଚିନୁ ଯେନ୍ଟା ନା ଆମେ ଯାଇଥିନୁ ଆମର୍ କୁଡ଼ା ପରରି କାଣା ଗୁଟେ କେନ୍ତା ବୋଲସନ୍ କୁରୁଲ ଯେନ୍, ଯେନ୍ଟା ପାଏନ୍ ହେନୁ ଦେଖିକରି ଆନୁ, ହେନ ତ ପେଟ୍ରୋଲ ସରିଗଲା। ତାପରେ ଆମର୍ ଯେନ୍ ଭାରେଲ ଛକ୍ ନିକେ ହେନେ ଦେଖନୁ, ହେନେ ସବୁ ଦୁକାନ ବନ୍ଦ ଥିଲା। ସେନୁ ଫେର୍ ଗୋଡ଼େଇ କରି ଆସବାକେ ପଡ଼ଲା 1 କିଲୋମିଟର। ତ ଆସନୁ ଡାଇରେକ୍ଟ ବିଷ୍ଣୁମୁଡ଼ା ଛକ୍କେ। ଇହାଚିନୁ ଦେଖିପାରୁଥିବେ, ଇହାଚିନୁ ମାମୁଁ ଯେନ୍ଟା ପେଟ୍ରୋଲ ତ ଭରି ଦେଲେନ। ମାମୁଁ ଇଆଡ଼େ ପେଟ୍ରୋଲ ଆକ୍ଚୁଆଲି ସରିଯାଇଥିଲା, ମାମୁଁ ଇଆଡ଼େ ପଇସା ପେ କରିଦଉଛନ୍। ତାପରେ ପେ କରି ସାରିଲା ପରେ ଆଗକେ ଯିମା ବିଷ୍ଣୁମୁଡ଼ା ବ୍ରିଜ୍ କେତେ ପାଏନ୍ ଆଉଛେ କାଣା। ତ ସେନେ ମୁଇଁ ଦେଖଉଛେଁ ପହଞ୍ଚି କରି, ତ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ରହିଥୁନ୍ ଆଉ ଦେଖୁଥୁନ୍ ମୋର୍ ସାଙ୍ଗେ ଶ୍ରୀତମ ବ୍ଲଗ୍। ଆଉ ମେଘର ତ ଆବାଜ ଶୁନି ପାଇବେନ। ତ ଚାଲୁନ୍, ଇଥିର୍ ଖୁସିରେ ବର୍ଷାରେ ଭିଜି ଭିଜି ବ୍ଲଗ୍ ବନାମା। ଆରୁ କେତେ ପାଏନ୍ ଆସିଛେ କାଣା ସବୁ ଦେଖଉଛେଁ ଆପଣମାନଙ୍କୁ। ତ ଆପଣମାନେ ଖାଲି ଭିଡିଓକେ ଲାଇକ୍ କରିଦଉନ୍ ଆଉ ଚ୍ୟାନେଲ୍ ନୂଆ ଅଛନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ତ ଦେଖିପାରୁଥିବେ, ଇହାଚିନୁ ଯେନ୍ଟା ନା ଆମେ 1 ନମ୍ବର ବ୍ରିଜ୍ରେ ଅଛୁଁ, ବିଷ୍ଣୁମୁଡ଼ା ଆଡ଼ୁ ଯେତେବେଲେ ଆଇଲା ବେଲେ ବିଷ୍ଣୁମୁଡ଼ା ରାସ୍ତା। ତ ଇଟା ପହଲା ବ୍ରିଜ୍, ଆର୍ ଗୁଟେ ବ୍ରିଜ୍ ସାଇଡ୍କେ ଅଛେ ତାଲି, ସେ ଆର ବ୍ରିଜ୍ରେ କେତେ ପାଏନ୍ ଆସୁଛେ କାଣା, ସେ ବ୍ରିଜ୍କେ ଯାଉଁ, ଆରୁ ସେନେ ଗଲେ ଏକା ଜନା ପଡ଼ବା। ତ ଚାଲୁନ୍, ଖାଲି ଯୁଡ଼ି ରହିଥୁନ୍ ମୋର୍ ସାଙ୍ଗେ, ଦେଖୁଥୁନ୍ ମୋର୍ ସାଙ୍ଗେ ଶ୍ରୀତମ ବ୍ଲଗ୍। ଆସ ମାମୁଁ, ଆସ। ଓ, ଆଉ ସତ୍ୟ ମାମା ଯେନ୍ ନା, ତାକର୍ ଗଲି ଇଟା ଏକା, ଇନେ ଏକା ରହେସନ୍। ତମର ହାଡ଼େ ଏକା ଯିମା ଘର୍ ଯେନ୍। ସତ୍ୟ ମାମାର ଘର୍ ହାଡ଼େ ଏକା, ଏନେ ଏକା ରହେସନ୍। ତ ସତ୍ୟ ମାମାର ସାଙ୍ଗେ ଗୁଟେ ଇଟା ଆଜି ଗୁଟେ ନୂଆ ଏକ୍ସପିରିଏନ୍ସ, ଏନ୍ତା ଆମର୍ ଟାଉନ୍ରେ ବୁଲବାଟା ବର୍ଷା ଥି। ତାପରେ ଫାଇନାଲି ଦେଖି ପାରୁଥିବେ, ଆମେ ଯେନ୍ଟା ଇଆଡ଼ୁ ଏକା ଯିମୁ ପଲାମୁ ବୋଲୁଥିନୁ, ଟାଉନ୍କେ ଯିମୁ ବୋଲୁଥିନୁ, ଲେକିନ୍ ଟାଉନ୍କେ ଯାଇ ନି ହୁଏ। ଲେକିନ୍ କେତେ ପାଏନ୍ ଦେଖି ପାରୁଥିବେ, ଦେଖୁନ୍ ବହୁତଟେ ପାଏନ୍, ଆମର୍ କଦମପଡ଼ାର ପାଏନ୍। କଦମପଡ଼ା ଯେନ୍ଟା ବ୍ରିଜ୍ ନିକେ, ଓଭର ବ୍ରିଜ୍, ରେଲୱେ ଓଭର ବ୍ରିଜ୍ ଅଛେ ଯେନ୍ଟା ନିକେ, ବହୁତ ପାଏନ୍ ଯାଇଛେ। ଆରୁ ଇଆଡ଼ୁ ଯଦି ଯିମା ବୋଲେ ବୁଡ଼ି ଯିମା ପୁରା। ଦେଖୁନ୍, ଦେଖୁଥିବ ହେଲା କେତେ ପାଏନ୍ ପୁରା। ଯେନ୍ଟା ନିକେ ରେଲୱେ ଫାଟକ ଯେନ୍ଟା ନି ଆମର୍ ପଲେଇ ଯାଇଛେ ଆମର୍ କଦମପଡ଼ାର ଫାଟକ ନିକ। ଆଉ ଫାଟକର ସିଆଡ଼ର ଲୋକ୍ ଇଆଡ଼କେ ଆସି ନି ପାରବା, ଇଆଡ଼ର ଲୋକ୍ ସିଆଡ଼କେ ଯାଇ ନି ପାରବା ପାଏନ୍ର ଲାଗି। ଆଉ ବାଇକ୍ ତ ବାଇକ୍ ଛାଡ଼, ଚାର୍ ଚକିଆ ମାନେ ବି ଇଆଡ଼ୁ ସିଆଡ଼ୁ ନି ହେଇ ପାରବାର୍ ହେ ପାଏନ୍ର ଲାଗି। ତ ପାଏନ୍ଟା ଶୁଖଲେ ଏକା ଭଲ୍ ଲାଗ୍ବା। ପାଏନ୍ର ଡ୍ରେନ୍ଟା ଆକ୍ଚୁଆଲି ସିଆଡ଼କେ ବନାତେ ଗଲେ ବଢ଼ିଆ ଲାଗତା ପୁରା। ଆର୍ ହଏ, ଓଭରବ୍ରିଜ୍ କରିତେ ଆର୍ ପାଏନ୍ଟା ସିଆଡ଼େ ଯାଇ ପାରତା କି ନି? ହଏ, ହେ ଗୁଟେ ମୋଟର ଘିଚି ନାଇଁ ପାରେ ଟୁଲୁ ମୋଟର, ତାର୍ ମାନେ ବୋଇଲେ କେନ୍ତା କରତେ? ତ କାଁ କର୍ମା, ଆମେ ତ ଟାଉନ୍କେ ଯିବାର ଥିଲା, ଲେକିନ୍ ଟାଉନ୍କେ ଯାଇ ନାଇଁ ପାରୁନୁ। ତ ଇହାଚିନୁ ଇଆଡ଼ୁ କେନ୍ଦ୍ରି କରି ପଲାମା, ଆର୍ ଭିଜି ଭିଜି ଦିହି ପାଏନ୍ ବି ଖରାପ ହେଇଯିବା। ତ ଯୁଁ, ଚାଲ ଇହାଚିନୁ ଯିମା, ଅତି ଲେଟ୍ ନି କରୁନ, ମାମୁଁ ମାନେ ତ ଇଆଡ଼େ ଅଛନ୍। ମାମୁଁ, ଚାଲ ଯଉଁ ନ। ତ ଆପଣମାନଙ୍କୁ କେନ୍ତା ଲାଗଲା ପାଏନ୍ରଟା, ଆମର୍ ଯେନ୍ଟା ବୁଲବାଟା ନୂଆ ଏକ୍ସପିରିଏନ୍ସ, ସେଟା ଆପଣମାନେ ଭିଡିଓ ତଲେ କମେଣ୍ଟ କରିକି ଜନଉନ୍। ଆଉ ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଉ ଇଆଡ଼େ ମାମୁଁ ଅଛନ୍, ମାମୁଁ ବି କହେବେ ସେମାନେ। ଭିଡିଓକେ ଲାଇକ୍ କରୁନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, କମେଣ୍ଟ କରୁନ୍। ଭିଡିଓକେ ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କର, ସବୁ କିଛି କର। ସବୁ କିଛି କର। ଏତେ କଷ୍ଟ କରବାଟା ନା ତ ବେକାର ହେଇଯିବା ଆମର। ବେକାର ହେଇଯିବା। ଏତେ କଷ୍ଟ ଦେଖୁଥିବେ, କେତେ କଷ୍ଟରେ ଆମେ ପହଞ୍ଚିଛୁ ତାର୍ ମାନେ ଏତେ ଦୂର। ଖାଲି ପାଦେ ଦେଖ ତ। ହଁ। ତ ଇହାଚିନୁ ଆର୍ କିଛି ନାଇଁ। ତ ଆପଣମାନେ ଭିଡିଓ ବାଲା ଭିଡିଓ ତଲେ କମେଣ୍ଟ କରୁନ୍। ଆଉ ରହୁଛେଁ, ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ।